ବଡ଼ ବଡ଼ ଟାଉନ, ବଡ଼ ବଡ଼ ସହର, ଯେନ୍ଟା ଆମେ ସ୍ମାର୍ଟ ସିଟି ବୋଲି କହେସୁଁ, ଯେନେ ଲାଖ କରୋଡ଼ ଟଙ୍କା ଇନଭେଷ୍ଟ କରାଯାଇସି ସୁନ୍ଦର ବନାବା ଲାଗି, ସୁନ୍ଦର ଦେଖାବା ଲାଗି, ରାଏତ୍ ହେଲେ ବି ଦିନ ମେତା ଚମକୁଥିବା। ଜୟ ହିନ୍ଦ, ଜୟ ଭାରତ। ମୋର୍ ନାଁ ମଣ୍ଟୁ, ମୁଇଁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ କୁଆରମୁଣ୍ଡା ବ୍ଲକରୁ ବିଲଙ୍ଗ କରସି। ମୋର୍ ଏରିଆ ଯେନ୍ଟା ଜଙ୍ଗଲ ଏରିଆ ହେ, ଯେନେ ସବୁ ଟାଇପର ଜୀବଜନ୍ତୁ, ସାଁପ, ବିଛୁ, ବାଘ, ଭାଲୁ, ସବୁ ଟାଇପର ଜୀବଜନ୍ତୁ ରହେସନ୍। ହାତୀ ରାତି ବେଲା ଆସି କାହାର ଘର୍ ଉଜାଡ଼ି ଦେସନ୍, କାହାର ଫସଲ ଖରାପ ହେଇଯାଏସି। ସେନ୍ତା ସବୁ ଏରିଆକେ ଗୁଟେ ହେଲେ ହାଇମାଷ୍ଟ ଲାଇଟ୍ ପ୍ରୋଭାଇଡ ନିହା କରା ହୁଏ। ଲାଖ ଲାଖ କରୋଡ଼ ଟଙ୍କା ଇନଭେଷ୍ଟ କରାଯାଏସି ବହୁତ ଜାଗା, ଲୋକର ସେଫ୍ଟି ଲାଗି କିଛି ଖର୍ଚ୍ଚ ନିହା କରା ହୁଏ। ଜଙ୍ଗଲ ଏରିଆ ସବୁ ଟ୍ରାନ୍ସଫର୍ମର 20-25 ବର୍ଷ ହେଲାନ ଏଭ ସେଇ ପୁରୁଣା ଟ୍ରାନ୍ସଫର୍ମରକେ ଦିଆ ହେଇଛେନ, ଚେଞ୍ଜ ନିହା କରା ହୁଏ। ଖରାପ ହେଲେ ମାସ ମାସ ଧରିକେ ଲାଇନ୍ ନି ରହେସି। ଲୋକ୍ ଇରା ନିଜର ପଇସାରୁ ଘିନି ଘିନିକି ଲଗାସନ୍ ଟ୍ରାନ୍ସଫର୍ମର। ହାଇମାଷ୍ଟ ଲାଇଟ୍ ଦରକାର ଅଛେ ଯେନ୍ ସବୁ ଏରିଆକେ, ସେ ସବୁ ଏରିଆକେ ପ୍ରୋଭାଇଡ ନି କରାଯାଏସି। ଯେନ୍ ଗୁଟେ ଦାଦନ ଶ୍ରମିକ ନିଜର ପରିବାରକେ ଛାଡ଼ିକି, 2-4 ବର୍ଷ, 10-12 ବର୍ଷର ଛୁଆକେ ଛାଡ଼ିକି ବାହାର ଷ୍ଟେଟକେ କାମ କରି ଯାଏସି, ଦିନ ଆଉ ରାତ ମେହନତ କରସି। ଡିଜାଇନିଂ ସୁନ୍ଦର ବନାବା ଲାଗି ଲାଖ କରୋଡ଼ ଟଙ୍କା ଇନଭେଷ୍ଟ କରାଯାଏସି। ମନ୍ତ୍ରୀ ମାନଙ୍କର ଲାଗି, ତାଙ୍କର ସେଫ୍ଟି ଲାଗି ଲାଖ କରୋଡ଼ ଟଙ୍କା ଇନଭେଷ୍ଟ କରସି। ଟ୍ରକ୍ ଡ୍ରାଇଭର ନିଜର ଫ୍ୟାମିଲିକେ ଛାଡ଼ିକି ମାସ ମାସ ଘର ନି ଆଏସି। ଗୁଟେ ଯବାନ ତାର ଘରକେ ଛାଡ଼ିକି ବର୍ଡର ଜୁଗି ଯିସି। ଦେଶର ସେଫ୍ଟି ଲାଗି ସେମାନେ ଦିନ ରାତ ମେହନତ କରସି। ଯେନ୍ ସବୁ ଜଙ୍ଗଲ ଏରିଆ ହେ, ତାଙ୍କେ ଏଖନ ତକ ଗୁଟେ ହାଇମାଷ୍ଟ ଲାଇଟ୍ ଗୁଟେ ପ୍ରୋଭାଇଡ ନିହା କରା ହୁଏ, ଯେନେ ସବୁ ଟାଇପର ଜୀବଜନ୍ତୁ, କାହାର ଜୀବନ ଚାଲି ଯାଇସି ସବୁ ବର୍ଷ, ଛୁଆ ମାନଙ୍କର, ବୁଢ଼ା ମାନଙ୍କର, ବହୁତ ଜଣଙ୍କର ଜୀବନ ଚାଲି ଯାଇସି, ଦିନ ରାତ ମେହନତ କରସନ୍। ସେନ୍ତା ସବୁ ଏରିଆକେ ଗୁଟେ ଗୁଟେ ହାଇମାଷ୍ଟ ଲାଇଟ୍ ପ୍ରୋଭାଇଡ କରାଯିବାର କଥା, ଆର୍ ଟ୍ରାନ୍ସଫର୍ମର ଚେଞ୍ଜ କରାଯିବାର କଥା। ସେକେଣ୍ଡ, ଛୁଆ ମାନଙ୍କର ଲାଗି ସବୁ ଗାଁରେ ଗୁଟେ ଗୁଟେ ପାର୍କ ବନାଯିବାର କଥା, ଯେନେ ଗୁଟେ ମା ବାପା ସକାଲୁ 4 ବଜେ ଉଠସନ୍, ନିଜର ଲାଗି ଖାଇବାର ତୟାର କରସନ୍, ନିଜ ଛୁଆ ମାନଙ୍କର ଲାଗି ଖାଇବାର ତୟାର କରସନ୍, ଟିଫିନରେ ଭରିକି 4ରୁ 5 କିଲୋମିଟର ଦୂର କୁଲି ମଜଦୁରୀ କାମ କରି ଯିସନ୍, ସକାଲୁ ବାହାରଲେ ସନ୍ଧ୍ୟାରେ ଫେରସନ୍। ସେ ଛୁଆ ଗିରା ନଦୀ ଯିସନ୍ ଖେଲବା ଲାଗି ୟା ଜଙ୍ଗଲ ଯିସନ୍ ଖେଲବା ଲାଗି, ନଦୀରେ ବୁଡ଼ିକି ବହୁତ ଜଣଙ୍କର ଜୀବନ ଚାଲି ଯିସି, ଜଙ୍ଗଲରେ ସାଁପ ଚାପବାର ଚଲତେ ବହୁତ ଜଣଙ୍କର ଜୀବନ ଚାଲି ଯିସି। ସେ ଛୁଆ ମାନଙ୍କର ଗୁଟେ ଗୁଟେ ପାର୍କ ବନାଯିବାର କଥା, ଯେନେ ଗୁଟେ ମା କାମ କରି ଯାଇଥିବା ସମୟରେ ଗୁଟେ ଶାନ୍ତିରେ କାମ କରି ପାରବା ଯେ ମୋର୍ ଛୁଆ ଖେଲୁଛେ ଗାଁରେ। ସନ୍ଧ୍ୟାରେ ଆଇଲା ବେଲେ ତାର ଲାଗି 10 ଟଙ୍କାରେ ଚୁନରିରେ ବାନ୍ଧି ବାନ୍ଧିକି 10 ଟଙ୍କା ଯୋଗେଇ ଯୋଗେଇକି ସନ୍ଧ୍ୟା ବେଲେ ସେ ଛୁଆ ମାନଙ୍କର ଲାଗି ଖାଇବାର ନେଇକି ଆଏସନ୍। ଥାର୍ଡ ନମ୍ବର, ଯେନ୍ ବିଧବା ମା ତାର ଦୁଇଟା ଛୁଆକେ ପଢ଼ାବା ଲାଗି ଦିନ ରାତ ମେହନତ କରସି, କୁଲି ମଜଦୁରୀ କରସି, ସକାଲୁ ବାହାରଲେ ସନ୍ଧ୍ୟା ତକ ଘର ନି ଆସେ, ସେ ମାକେ ତାର ଦୁଇଟା ଛୁଆକେ ପଢ଼ାବା ଲାଗି ସହାୟତା ରାଶି ମିଲବାର କଥା। ଇଲେକ୍ସନ ସମୟରେ ଲାଖ ଲାଖ କରୋଡ଼ ଟଙ୍କା ଇନଭେଷ୍ଟ କରାଯାଇସି, ଫେଲିଓର ପ୍ରୋଜେକ୍ଟରେ ବହୁତ ଲାଖ ଲାଖ କରୋଡ଼ ଟଙ୍କା ଇନଭେଷ୍ଟ କରାଯାଇସି। ବିଧବା ମାକେ ସହାୟତା ରାଶି ମିଲବାର କଥା ଛୁଆକେ ପଢ଼ାବା ଲାଗି। ଆପଣମାନେ ବେଶୀରୁ ବେଶୀ ଭିଡିଓକେ ସେୟାର କରୁନ୍। ଜୟ ହିନ୍ଦ, ଜୟ ଭାରତ।